ହେ ଗାଇସ୍, ମୁଇଁ ଇଟା ବାହାରି ଗଲି ଘରକେ ଯିବାର୍ ଲାଗି। ନୂଆଖାଇ ଲାଗି ଟିକେ ଯାଉଛେଁ, ଟିକେ ପରେ ଦଉଛେଁ ବ୍ଲଗ୍, କାଁ ହେଲା ଏନ୍ତା ଇଦି ସିଦି ହେଇଯାଇଥିଲି ଟିକେ, ତ ଆସବା ଯିବାର ଇଦି ସିଦି ଲାଗି ମୁଇଁ ଆପଣମାନଙ୍କୁ ଅପଡେଟ୍ ନାଇଁ ଦେଇ ପାରୁଥାଇ, ତ ମୁଇଁ ସେଥିର୍ ଲାଗି ଇଟା ଆଉ ଏଛେନ୍ ରେଲୱେ ଷ୍ଟେସନ ପହଞ୍ଚି ଗଲି। ଏବେ ଟ୍ରେନ୍ ଥିଲା ତ ଜଲ୍ଦି ଜଲ୍ଦି ଦୌଡ଼ତେ ଏଇଟା ଯାଉଛେଁ। ଟ୍ରେନ୍ ମାନେ ପଟୁରି ଲାଗି ସାରିଥିଲାନ। ତ ଏଇଟା ବାପା ବି ମତେ ନେଇ ଆସିଥିଲେ, ତ ଏଇଟା ବାପା ସାଙ୍ଗେ, ବାପା ଆଗଦି ଯାଉଛନ୍, ମୁଇଁ ଏଇଟା ଯାଉଛେଁ ତାଙ୍କର ପଛଦି ପଛଦି। ଆଉ ଏଇଟା ଆମେ ବସିଗଲୁ, ତାପରେ ମୁଇଁ ଟିକେ ବୁକ୍ସ ପଢ଼ମି କହିଲେ ବୁକ୍ସ ବାହାର ପଢ଼ି ଆଉ ବାହାରର ନଜାରା ଦେଖୁନ୍। ଆଉ ଏଛେନ୍ ଟ୍ରେନ୍ ଚାଲିଗଲା, ଚାଲ ଏଛେନ୍ ଘରକେ ଯିମା, ମଜା ଲାଗବା। ଆଉ ବହୁତ ଦିନ ପରେ ମୁଇଁ ଘରକେ ଯାଉଥିଲି, ତ ସେଥିର୍ଲାଗି ମତେ ଟିକେ ଖୁସ୍ ଲାଗୁଥିଲା। ଆଉ ମୁଇଁ ଆପଣମାନଙ୍କୁ ଅପଡେଟ୍ ନି ଦେଇ ପାରବାର୍ ବୋଲିକି ସରି। ମୁଇଁ ଆଉ ମାନେ ଦେବି, କୋସିସ୍ କରବି ଏଥର ଟିକେ ଜଲ୍ଦି ଅପଡେଟ୍ ଦେବାର୍ ଲାଗି। ତ ଚାଲୁନ୍ ଯିମା। ଆଉ ଯେବେ ମୁଇଁ ଇଟା ଭଏସ୍ ଓଭର୍ ମୁଇଁ କରୁଛେଁ, ସେବେ ଥଣ୍ଡା ହେଇଛେ, ତ ସେଥିର୍ଲାଗି ସୁଁ ସୁଁ କରୁଛେଁ। ଆଉ ଇଟା ବାହାରଲୁ, ମୁଇଁ ଭୁବନେଶ୍ୱରରୁ ବାହାରଲି ଇଟା ଘର୍ ଲାଗି। ଆଉ ଦେଖୁନ୍, ରାସ୍ତାର ନଜାରା ଏନ୍ଜୟ କରୁନ୍। ବାବା କିଛି କିଛି ଖାଇବାର୍ ଲାଗି ଆନି ଦେଇଥିଲେ, ତ ସେଥିରୁ କେକ୍ ବାହାର କଲି ଆଉ ଏଇଟା ଖାଉଥିଲି। ଆଉ ଟିକେ ଦେଖୁନ୍ କେତେ ମସ୍ତ ଲାଗୁଥିଲା। ତାପରେ ଏଇଟା ଆମେ ଝାରସୁଗୁଡ଼ା ପହଞ୍ଚି ଗଲୁ, ବହୁତ ଜଲ୍ଦି ପହଞ୍ଚିଲା, 7 ବଜେ। ଆଉ ଏଇଟା ପହଞ୍ଚିଲୁ ଝାରସୁଗୁଡ଼ା। ତାପରେ ଫିର୍ ଏବେ ଫିର୍ ବସ୍ ନେମୁ, ବସ୍ ଦେଖୁଥିଲୁ। ତାପରେ ଇଆଡ଼ୁ ଫିର୍ ଲେଟ୍ ହେବା ବସ୍ କହିଲେ ବୋଲେ ଅଟୋ ଧରିକିନା ସେ ବେହେରାମାଲ ଛକ୍ ସାଇଡ଼୍ ଆଡ଼େ ଯାଉଥିଲୁ ଏଇଟା। ଆଉ ଏଛେନ୍ ୱେଟ୍ କରୁଛୁଁ ଟିକେ ଠିଆ ହେଇକିନା, ବାପା ସାଙ୍ଗରେ ନେ ୱେଟ୍ କରୁଥିଲୁ। ବସ୍‌ରେ ବସଲି, ଆପଣମାନକେ ଦେଖେଇ ନାଇଁ ପାରିଲି, ତ ବରଘାଟ ବ୍ରିଜ୍ ତକ୍ ପହଞ୍ଚି ଯାଇଛୁଁ ଏଛେନ୍। ଆଉ ଆପଣମାନଙ୍କୁ ଏଇଟା ଦେଖେଇଦେଲି, ଏଇଠି ବସ୍‌ଥି ଯାଉଛୁଁ। ଆଜି ଲାଗି ଏତ୍କି ନ।